ନମସ୍କାର, ମୋର୍ ନାଁ ବିରଞ୍ଚି। ଆପଣମାନେ ଦେଖୁଛନ୍ ମୋର୍ ବ୍ଲଗ୍ ଭିଡିଓ। ଇଟା ମୋର୍ ଫାର୍ଷ୍ଟ ବ୍ଲଗ୍ ଭିଡିଓ ଏ। ଇଟା ଦେଖୁନ୍, ମୋର୍ ଗାଁର ସ୍କୁଲ ଛୁଆମାନେ ପଢ଼ି ଯିବାର୍ ଲାଗି ନଦୀନେ କେନ୍ତା ଗାଧଉଛନ୍ ଦେଖୁନ୍। ମୁଇଁ ବି ଯେତେ ଟାଇମ୍‌କେ ଛୋଟ୍ ଥିନି, ଏନ୍ତା ମୁଇଁ ଗାଧୁଥିନି ନଦୀନେ, ଆର୍ ବହୁତ ମଜା ଲାଗୁଥିଲା। ଇ ଲୋକକେ ବି ମଜା ଲାଗୁଥିବା। ଦେଖୁନ୍, ଗୁନ୍ଦାଲ ପାନି ବି, ତଥାପି ସେମାନେ ଗାଧୁଛନ୍। ଆର୍ ଜଣେ ମାଏଟ୍ ଲେପୁଛେ ପିଠି, ଦେଖୁନ୍, ସାବୁନ୍ ଭାବିକରି, ସେ ବି ତୁମ୍ ପଡୁଛେ, ଭଲ୍ ଲାଗୁଥିବା। ଦେଖୁନ୍। କେନ୍ତା ଚଢୁଛନ୍। ଯଦି ଭିଡିଓଟେ ଭଲ୍ ଲାଗଲା, ଲାଇକ୍, କମେଣ୍ଟ ଆର୍ ସବସ୍କ୍ରାଇବ୍, ସେୟାର କରବେ ପ୍ଲିଜ୍, ନାଇଁ ଭୁଲବେ।